ଇଟା ଥିଲା ଦେଖ ଭାଇ ମୋର୍ ରୁମର ପୁରା ସିନ୍। ହାଏ, ସବକୁ ମୋର୍ ଜୁହାର। ତ ଇଟା ଦେଖ, ସେ ଜାଗାରେ ପହଞ୍ଚି ଗଲା ପରେ ଇଟା ଆମେ ବୁଲି ଗଲା, ଦେଖ ଖାଲି ସବୁଆଡେ କ୍ଲାଉଡି କ୍ଲାଉଡି, ମସ୍ତ ବାଦଲ ଉପରେ ଘର କରିଥିଲି ରେ ବାବା। ତାପରେ ସେନର୍ ଯେନ୍ ଲକ୍ଜରିୟସ୍ କ୍ୟାଫେ, ମାନେ ଇଟା ଗୁଟେ କ୍ୟାଫେ ଆଏ, ଦେଖ କେତେ ହାଇ ଫାଇ ପୁରା ଲାଗୁଥିଲା, ମୁଇଁ ଲଣ୍ଡନ କି ଆମେରିକାରେ ପୁରା ପହଞ୍ଚି ଯାଇଛେଁ। ତାପରେ ଆଉ ଗୁଟେ ଜିନିଷ୍ ସେ ଜାଗାରେ ବହୁତ ଭଲ୍ ଲାଗଲା, ତାର୍ ମାନେ ଆମର୍ ଇଆଡେ କେବେ ଦେଖବାକେ ନି ମିଲେ। ସାଫ ସୁତରା, ନିଟ୍ ଆଣ୍ଡ କ୍ଲିନ୍। ତମେ ଗୁଟେ କାଣା କାଗଜଟେ ପକାବା ଲାଗି ବି ତମକୁ ଖରାପ ଲାଗବା। ଦେଖ କେତେ ସଫା ସୁତର, ୱେଦର ଯେନ୍ତା ନିଟ୍ ଆଣ୍ଡ କ୍ଲିନ୍, ତମର ସେନର୍ ଜାଗା ବି ନିଟ୍ ଆଣ୍ଡ କ୍ଲିନ୍। ତା ସେ ଜାଗାରେ ଯେନ୍ ଲୋକ୍ ମାନଙ୍କର କଥା କାଣା କହେମି, କେତେ ସୁନ୍ଦର, କେତେ ତାର୍ ମାନେ ତାକର କାମକେ କାମ ଜାନିକିରି ବଢିଆ ରହୁଛନ୍। ଆଉ ନିଜର ଉପରେ ଆତ୍ମନିର୍ଭରଶାଳୀ ଯାହାକେ ନା କହେସନ୍ କେଁ, ପୁରା ସେଟା ହଉଛେ ସିଆଡ଼ର ଲୋକମାନେ, ତାର୍ ମାନେ ଲୋକାଲ ଲୋକମାନଙ୍କର। ଦେଖ, ଇ ଟାଇପର ଜିନିଷ୍ ନି କେଁ, ତମେ ସବୁ ଜାଗାରେ ପାଏବ। ତମେ ଚା କଫିର କିନି ଭରପାଇ ସେ ଜାଗାରେ, ଚା କଫି ଏରିଆ ବିକବାରେ ସେମାନେ କୌଣସି କିଏ କାହାର ଭିକ୍ ନି ମାଗେ ସେ ଜାଗାରେ, କି କାହାର ନୌକର ନି। ନିଜର ଗୁଟେ କେଟଲି ଧରଲେ, ଚା ବନେଇକିରି ଧରଲେ, ବିକଲେ। ନିଜେ ମେହନତ କରିକିରି କମଉଛନ୍। ଇ ଜିନିଷଟେ ବହୁତ ଖୁସି ଲାଗଲା। ଇନ ଯେନ୍ତା ସମସ୍ତେ ହାତ ପତେଇ ଦଉଛନ୍, ଆମର ଇ ଓଡ଼ିଶାରେ ବହୁତ ପୁରା ଡାଉନ ମାର୍କେଟ ଚାଲିଛେ ରେ ବାବା। ବାହାରକେ ଚାଲ, ଲୋକର କର୍ମ କାଣା, କାମ କାଣା, କେତେ ମେହନତରେ କମଉଛନ୍ ସେମାନେ, କେତେ ଆତ୍ମନିର୍ଭରଶାଳୀ, ସେଥିରୁ ଜନା ପଡସି। ବହୁତ ଖୁସି ଲାଗଲା ଦେଖିକିରି, ହେତ୍କି ମେହନତ ହେବାର କଥା। ତାପରେ ଇଟା ବୁଲାବୁଲି କନୁ, ଇଟା କହେସନ୍ ମଲ୍ ରୋଡ। ମଲ୍ ରୋଡରେ ଇଟା ଗୁଟେ ବଡ କ୍ୟାଫେ ଅଛେ, ପ୍ରାୟ ସବୁ ଫଟୋ ଟୁରିଷ୍ଟ ମାନଙ୍କୁ ଦେଖିଥିବ, ଏତେ ବଢିଆ।